ସବକୁ ସ୍ୱାଗତ ଆଜିର୍ ନୂଆ ଭିଡିଓକେ। ଆଜି ଯେନ୍ଟା ଆପଣମାନେ ଦେଖିପାରୁଛନ୍, ଇଟା ହେଉଛେ ଆମ ଗାଁର ଆଦିବାସୀ ଯେନ୍ଟା କି କନ୍ଧ ସମାଜର ଗୁଟେ ପୂଜା, ଯେନ୍ଟା କି ପୋଡ଼ ପୂଜା, ଯେନ୍ଟା ଆମର୍ ଆଦିବାସୀ କନ୍ଧ ସମାଜର ଗୁଟେ କଲା ସଂସ୍କୃତି ପରମ୍ପରା, ଯେନ୍ଟା କି ବହୁତ ଦିନୁ ଏଇ ଜିନିଷଟା ଲାଗି ଆସିଛେ ଆମର୍ ଆଦିବାସୀ କନ୍ଧ ସମାଜରେ। ବନ୍ଧୁମାନେ, ଯେନ୍ଟା କି 20 ବର୍ଷ, ମାନେ 20 ବର୍ଷରେ ଯେନ୍ଟା କି ଗୁଟେ ପାଟ୍ ହେସି, ସେ ଗୁଟେ ପାଟ୍ରେ ମାନେ ଆଦିବାସୀ କନ୍ଧ ସମାଜରେ ପୋଡ଼ ପୂଜା କରାହେସି, ଯେନ୍ଟା କି ଯେନ୍ ଯେନ୍ ଗାଁରେ ଧର୍ନି ଥିସି, ଯେନ୍ ଯେନ୍ ଗାଁରେ ଧର୍ନି ଥିସି, ସେ ଗାଁର ଆଦିବାସୀ କନ୍ଧ ସମାଜରେ ଇ ପୋଡ଼ ପୂଜାଟା ଦେଖବାକେ ମିଲସି। ଯେନ୍ଟାକେ କନ୍ଧମାନଙ୍କର, ଆଦିବାସୀମାନଙ୍କର ଭାଷାରେ କୁହାହେସି ଡାକା। ବନ୍ଧୁମାନେ, ଯେନ୍ଟା କି ଇଟା ଆପଣମାନେ ଦେଖୁଛନ୍ ବଜା, ନିଜର ନିଜର ଅସ୍ତ୍ର ଶସ୍ତ୍ରରେ କନ୍ଧ ସମାଜରେ ଇଟା ଲାଗିଯାଇଛେ ଗୁଟେ ପୂଜା, ଯେନ୍ଟାକି ଏବେକା ବର୍ତ୍ତମାନ ଧର୍ନିକେ ଯାଉଛନ୍, ଯେନ୍ ଯେନ୍ ଗାଁରେ ଧର୍ନିମାନେ। ଆଉ ବନ୍ଧୁମାନେ, ଇ ଜାନୁଆରୀ ମାସରେ ଏଖା ଆମର୍ ଗାଁରେ ପୋଡ଼ ପୂଜାଟା ହେବା। ଆପଣମାନଙ୍କୁ ଆମେ ତାର୍ କ୍ଲିପମାନେ ବି ସିଓର ଦେଖାମା, ଯଦି ଆପଣମାନେ କମେଣ୍ଟ କରି କରି ଆମକୁ କହେବେ ବେଲେ। ବନ୍ଧୁମାନେ, ଏନ୍ତା ଗୁଟେ ଗୁଟେ ଗାଁ ଅଛେ, ଯେନ୍ ଗାଁରେ ଇ ପୋଡ଼ ପୂଜା, ଇ କନ୍ଧ ଆଦିବାସୀମାନଙ୍କର ତାକର୍ ଯେନ୍ ସଂସ୍କୃତି, ଯେନ୍ ପରମ୍ପରାଟା ଲୋପ୍ ପାଇଗଲାନ। ଏନ୍ତା କେତେ କେତେ ଗାଁ ଅଛେ, ଯେନ୍ ଗାଁରେ ଆଜି ପର୍ଯ୍ୟନ୍ତ ବି ସେ ତାଙ୍କର୍ କଲା ସଂସ୍କୃତିକେ ବଜାୟ ରଖୁଛନ୍, ଯେନ୍ତା କି ଆଜି ଆମର୍ ଗାଁ ଗୁଟେ ଯେନ୍ତା ଉଦାହରଣଟେ ପାଲଟି ଯାଇଛେ। ଆମର୍ ଆଖପାଖର୍ ଅଞ୍ଚଳରେ ଆମ ଗାଁ ଗୁଟେ ଉଦାହରଣଟେ ପାଲଟି ଯାଇଛେ, ଯେନ୍ ଗାଁରେ କି ଏନ୍ତା ଆଦିବାସୀ କନ୍ଧ ସମାଜର ପ୍ରକୃତି ଯେନ୍ ଜିନିଷଟା ଚାଲି ଆସିଛେ ଶହ ଶହ ବର୍ଷରୁ, ସେ ପରମ୍ପରାକେ ଆଗକେ ବଢ଼ାବାର୍ ଲାଗି ଆମର୍ ଗାଁର କନ୍ଧ ଆଦିବାସୀମାନେ ଏକଜୁଟ ହେଇକରି ଆଜି ତାଙ୍କର୍ ଇ ପରମ୍ପରା କଲା ସଂସ୍କୃତିକେ ଆଗକେ ବଢ଼ାବାର୍ ସାଙ୍ଗେ ସାଙ୍ଗେ ଆମ ଗାଁରେ ଲାଗିଯାଇଛେ ପୋଡ଼ ପୂଜାର ଯେନ୍ କଲା ସଂସ୍କୃତି ପରମ୍ପରାଟା, ଯେନ୍ଟା ଆପଣମାନେ ଦେଖିଛନ୍, ନିଜର ଅସ୍ତ୍ର ଶସ୍ତ୍ର ଧରିକରି ଶହ ଶହ ଲୋକ୍ ତାଙ୍କର୍ ପଛେ ବଜା ବଜେଇ କରି ନାନା ପ୍ରକାର ତାଙ୍କର୍ ଆଦିବାସୀ କନ୍ଧ ସମାଜର ଯେନ୍ ବଜାମାନେ ଅଛେ, ନାନା ପ୍ରକାର ବଜା ବଜେଇ କରି ନିଜର ପରମ୍ପରା, ନିଜର କଲା ସଂସ୍କୃତିକେ ଆଗକେ ବଢ଼ାବାର୍ ସାଙ୍ଗେ ସାଙ୍ଗେ ଆମ ଗାଁରେ ଧର୍ନିରେ ପୋଡ଼ ପୂଜାଟା ଆରମ୍ଭ ହେଇଯାଇଛେ। ଯେନ୍ଟା କି ଯେନ୍ ଯେନ୍ ଅନେକଟି ଧର୍ନି ଥିବା ଆଖର୍ ପାଖର୍ ସବୁ ଗାଁର୍ ମାନକର୍ ଯାନି ଝାକର୍ ଗଣା ସବକୁ ନିମନ୍ତ୍ରଣ କରାହେସି। ସେମାନେ ଆଏସନ୍, ପୋଡ଼ ବୁଲାସନ୍, ନାନା ପ୍ରକାର। ସବୁ ଜିନିଷ୍ ବି ଅନେକଟେ ନୀତି ନିୟମ ଥିସି, ଯେନ୍ତା କି ଗୁଟେ ବଛର୍ ଦୁଆଁ ଦେଖାବାକେ ପଡ଼୍ସି, ଆର ବଛର୍ ପୋଡ଼ ଦେଖାବାକେ ପଡ଼୍ସି, ତାର୍ ଆର ବଛର୍ ମାନେ ପୋଡ଼ର୍ ବାଲ୍ କଟା ହେସି। ଏନ୍ତା ଅନେକ ପ୍ରକାର ନୀତି ନିୟମ ଅଛେ। ସବୁ ନୀତି ନିୟମକେ ମାନିକରି କନ୍ଧ ସମାଜ, ଆଦିବାସୀ ସମାଜରେ ଇ ନୀତି ନିୟମଟା ଲାଗିଛେ। ଆପଣମାନେ ଦେଖିପାରୁଥିବେ, ଶହ ଶହ ଭିଡ଼ ଲାଗିଛେ। ଇଟା ଇ ଗାଁର ସେ ଗାଁ ଅନେକଟେ ଏନ୍ତା ଡାକା ଚାଲୁଥିବା, ଅନେକ ବଡ଼ ବଡ଼ ଗାଁରୁ ଆସବେ, ଅନେକଟେ ଆଖର୍ ପାଖର୍ ଗାଁରୁ ମାନେ ଆସବେ ଲୋକମାନେ ଦେଖବା ଲାଗି। ପୁରା ଭିଡ଼ଟା ଧୁମ୍ ଲାଗିଯାଏସି। ଯେନ୍ତା ଯାତ୍ରାରେ ଭିଡ଼ ହେସି, ଏନ୍ତା ଇ ପୋଡ଼ ପୂଜାରେ ଭିଡ଼ ହେଇଯାଏସି। ଆପଣମାନେ ଦେଖିପାରୁଥିବେ, ନିଜର ଅସ୍ତ୍ର ଶସ୍ତ୍ର ଧରିକରି କନ୍ଧ ଆଦିବାସୀମାନେ ଅନେକଟେ ନାଚ ନାଚିକରି ନିଜର ଯେନ୍ ପରମ୍ପରା କଲା ସଂସ୍କୃତି ଅଛେ, ସେଟାକେ ଆଗକେ ବଢ଼ାବାର ସାଙ୍ଗେ ସାଙ୍ଗେ ଯେନ୍ ଆମର୍ ଗାଁରେ ପୋଡ଼ ପୂଜାଟା ଲାଗିଛେ, ଆପଣମାନଙ୍କୁ ଦେଖିକରି କେନ୍ତା ଲାଗୁଛେ, ଆପଣମାନେ ସିଓର କମେଣ୍ଟ କରି କରି ଜନାବେ। ତାର ସାଙ୍ଗେ ସାଙ୍ଗେ ବନ୍ଧୁମାନେ, ଆପଣମାନେ ଯଦି ବହୁତଟେ କମେଣ୍ଟ କରବେ ଯେ ଇ ପୋଡ଼ ପୂଜାଟା କେନ୍ତା ହେଉଛେ, ଆପଣ ସେ ବିଷୟରେ ଆମକୁ ଆଉ ଟିକେ ବେଶୀ କରି ଜନାଉନ୍ ବୋଲେ ଆମେ ସିଓର ଆପଣମାନଙ୍କୁ ଜନାମା। ବନ୍ଧୁମାନେ, ଯଦି ଆପଣମାନେ ଯଦି ଇ ପୋଡ଼ ପୂଜା ବିଷୟରେ ଆଉ ବେଶୀ ଜାନବାକେ ଚାହୁଁଛନ୍ ଦେଖି ନିଖି କରି ବୋଲେ ଆମର କମେଣ୍ଟ ବକ୍ସକେ ଯାଇକରି ସିଓର କମେଣ୍ଟ କରବେ, ଆମେ ବି ଆପଣମାନଙ୍କୁ ସିଓର। ବନ୍ଧୁମାନେ, ଇ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗଲା ବୋଲେ ଲାଇକ୍, କମେଣ୍ଟ, ସେୟାର କରବେ, ତାର ସାଙ୍ଗେ ସାଙ୍ଗେ ଆମର ୟୁଟ୍ୟୁବ୍ ଚ୍ୟାନେଲକେ ବି ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ତ ବନ୍ଧୁମାନେ, ଭିଡିଓକେ ଇନକା ସମାପ୍ତ କର୍ମା। ନମସ୍କାର।